ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆଜି ତ ସଣ୍ଡେ, ଯେନ୍ତା ହେଲେ ବି ଆଇଁଷ ହେବା। ତାପରେ ଦେଖୁନ୍, ଚିକେନ୍ ବନେଇଛେଁ। ଆଉ ଆମ ବାବୁ ବୋଉର ବହୁତ ଫେଭରେଟ୍ ଏ ଚିକେନ୍, ଆଉ ସେ ମଟନ୍ ଖାଏ ବି ନାଇଁ ଏଟା। ତାପରେ ଚିକେନ୍‌କେ ତ ଧୁଇ ଧୁଆ କରି ଆନିଛେଁ। ଏଟା ପିଆଜ୍, କଞ୍ଚା ମିର୍ଚା, ଏଟା ସବୁ ଦୁଇଟା ପିଆଜ୍, ବେଶୀ ମାଂସ ତ ନୁହେଁ ସେ, କେତେ ଅଧା କେଜି 3 ପା ବାଗିର୍ ଲାଗୁଛେ। ତାପରେ ପିଆଜ୍, କଞ୍ଚା ମିର୍ଚା ଦେଲେ, ଦହି ଦେଇ ଦେଇଛେଁ ଏଟା। ଆଉ କାଣା କି ଗୁଣ୍ଡ ମିର୍ଚା, ହଲ୍ଦି, ଆରୁ ତାମାନେ ଜିରା ପାଉଡର୍, ଧନିଆ ପାଉଡର୍, ଆରୁ ତେଲ୍ ଟିକେ ଦେଇ ଦେଇଛେଁ। ଆଉ ସବୁ କିନି ପୁରା ମ୍ୟାରିନେଟ୍ କରିକରି, ସାନି କରି, ଅଦା, ଲେସୁନ୍ ଆଉ ପିଆଜ୍ ସବୁ ବାଟିକରି ପେଷ୍ଟ କରିଥିଲି ହେଟା ଟିକେ। ହେତି ଗୁଟମରିଚ୍ ଆଉ ଲବଙ୍ଗ୍ ଯୁଡ଼େ ପକେଇ ଦେଇଥିଲି। ତାପରେ ସବୁକେ ହେଟା ସାନି ସୁନା କରି ମ୍ୟାରିନେଟ୍ କରି କରି ଥୁଇ ଦେଇଛେଁ ଅଧା ଘଣ୍ଟା ତକ୍। ଅଧା ଘଣ୍ଟା ପରେ କିନି ପୁରା କେତେ ବଢ଼ିଆ ହେଇଛେ ସେଟା। ପୁରା ସାନିକରି ପୁରା ତାର୍ ଲୁକ୍ ଦେଖବ ବୋଇଲେ ପୁରା ଲୁଭେଇ ଯିବ। ତାପରେ ନୁନ୍ ନୁନା ସବୁ ହେଟା ଦେଇ ଦେଇଛେଁ। ତାପରେ ଥୁଇ ଦେଇଥିଲି ଅଧା ଘଣ୍ଟା। ଅଧା ଘଣ୍ଟା ପରେ ତାପରେ ଗୁଟା ମସଲା, ଆମର୍ ଦାଲଚିନି, ଲବଙ୍ଗ୍, ଇଲାଚି, ବଡ଼୍ ଇଲାଚି, ସାନ୍ ଇଲାଚି, ଆଉ ଗୁଟମରିଚ୍, ସେ ଜାଇତ୍ରୀ ଫୁଲ୍, ଜାଇତ୍ରୀ କି ଜାଏତ୍ କାଏଁ ଫୁଲ୍ ଗୁଟେ କହେସନ୍, ହେ ଫୁଲ୍, ଏ ସବୁକେ କିନି ତେଲ୍ ଥି ଆଉ ତେଜ୍ ପତର୍ ବି ଦେଇକିରି ତାକେ ଟିକେ ଭାଜି ଦେଇଛେଁ। ତାପରେ ଯେନ୍ ମ୍ୟାରିନେଟ୍ କରିଥିଲି ମାଂସ, ହେଟା ପକେଇକରି ତାପରେ ଭାଜି ଦେଇଛେଁ। ତାପରେ ସିମ୍ କମ୍ କରିକରି ତ ଢାପି ଢାପି ସବୁବେଲେ ମୁଇଁ ବନାସି ମାଂସ ହି, ଆଇଁଷ ଜିନିଷ୍ ହି ମୁଇଁ ସିମ୍ କରିକରି ବନାସି। କାଏଁ କରି ଯେତେ ସିମ୍ କରି ବନାବ, ହେତେ ତାମାନେ ଭଲ୍ସେ ବନ୍ସି। ଆଉ ତେଲ୍ ବାହାରଲା ତକ୍ ବେଶୀ ତେଲ୍ ବି ଦେବାର୍ ନାଇଁ ପଡ଼େ। ଯଦି ମସଲା ଭଲ୍ସେ ଭାଜି ହେଲା କିନି ବେଲେ ତେଲ୍ ଅଟୋମେଟିକ୍ ବାହାରସି, ତେଲ୍ ଦେବାର୍ ନାଇଁ ପଡ଼େ। କଲର୍ ତ ମୁଇଁ ଦିଏଁ ହିଁ ନାଇଁ, ଯେନ୍ଟା ସେ ମିର୍ଚା ଦେସି ପାଉଡର୍, ତାମାନେ ଘିନ୍ଲାଟା ହେଟା ଦେସି। ତାପରେ ଦେଖୁନ୍ କେନ୍ତା ହେଇଛେ, ବନେଇଛେଁ। ଆଉ ଆମର୍ ଘରର୍ ଲୋକ୍ ତ ଆଜି ପୁରା ଚାଟି ଚାଟି ଖାଇଦେଲେ, ମୋର୍ ପୁଅ ତ ପୁରା ଖାଇଦେଲା। ଏଟା ଦେଖୁନ୍, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଥିବା, ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ ବି କରବେ। ରଖ୍ଲି। ଦେଖ, ପୁରା କେନ୍ତା ଲୁକ୍ ହେଇଥିଲା।